ଓଡ଼ିଶାରେ ଅଭିନୟ ଜଗତରେ ନାଁ କରିଥିବାର ଜଣେ କଳାକାର, ପଶ୍ଚିମ ଓଡ଼ିଶାର ଗର୍ବ ଆଉ ଗୌରବ ଅଧ୍ୟାପକ ସତ୍ୟ ଦାସ ସଟାସଟ୍। କମ୍ କହେସନ୍, ହେଲେ ଯାହା କହେସନ୍ ସଲିଡ୍ କହେସନ୍। ଆଜି ଆମେ ତାଙ୍କୁ ଅତିଥି ହିସାବେ ପାଇଛୁଁ। ମୁଇଁ ଅବିନାଶ ହୋତା ଆପଣମାନଙ୍କୁ ସ୍ୱାଗତ କରୁଛେଁ ବିଗୁଲ ଟିଭିର କୁନୁଆ କାର୍ଯ୍ୟକ୍ରମକେ। ସାର୍, ବିଗୁଲ ଟିଭିର କୁନୁଆ କାର୍ଯ୍ୟକ୍ରମକେ ଆପଣଙ୍କୁ ସ୍ୱାଗତ। ଆପଣମାନଙ୍କୁ ସମସ୍ତଙ୍କୁ ବିଗୁଲ ଟିଭି କାର୍ଯ୍ୟକ୍ରମକେ ଜୁହାର କରୁଛେଁ। ସତ୍ୟ ଦାସ, ଇ ନାଁଟା ସାରା ଓଡ଼ିଶାର ଦର୍ଶକମାନଙ୍କୁ ଜଣା। ସମସ୍ତେ ଟାକିଥିସନ୍ ଯେ ସତ୍ୟ ଦାସ କେତେବେଳେ ମଞ୍ଚକେ ଆସବେ ଆଉ ତାକର କମେଡି, ତାକର ଦମଦାର ଡାୟଲଗ ଆଉ ଶାୟରୀ ଶୁନିକିରି ମୋହିତ ହେବେ। ତ ଯେନ୍ ଆପଣଙ୍କର ଗୋଟେ କଣ୍ଠର ଯାଦୁ ଅଛେ, ଯେନ୍ ଷ୍ଟାଇଲରେ ଆପଣଙ୍କର ଡେଲିଭରି ହେସି ଡାୟଲଗ, ନିହାତି ଭାବେ ଆମେ ଜାଣବାର୍ ଲାଗି ଚାହିଁମୁ, ଦର୍ଶକମାନେ ବି ଜାଣବାର୍ ଲାଗି ଚାହିଁବେ ଯେ ତାର୍ ରାଜଟା କାଣା? ଏକଦମ ଠିକ ପ୍ରଶ୍ନଟେ ପଚାରିଛ ଅବିନାଶ। ମାନେ ମର୍ଣ୍ଣିଂ ଶୋଜ୍ ଦି ଡେ, ଇ କଥାଟା ସମସ୍ତେ ଜାନିଛନ୍। କାର୍ଯ୍ୟକ୍ରମର ଶୁରୁଆତ ମାନେ ମୂଲଟା ଯଦି ଟିକେ ଦମଦାରିଆ ନା ହେବା, ଧମାକାଦାର ନା ହେବା, ଦର୍ଶକମାନଙ୍କୁ ବାନ୍ଧିକି ରଖିଥାଏ। ନିହାତି, ନିହାତି। ତ ଦର୍ଶକମାନଙ୍କୁ ବାନ୍ଧିକି ରଖବାର୍ ଲାଗି ଦରକାର ବିଗିନିଂଟା ଏକଦମ ମୂଲଟା ଆରମ୍ଭଟା ଦମଦାର ହେବା ଦରକାର। ଯେନ୍ତା କି ମୁଇଁ ଷ୍ଟେଜକେ ଯାଉଁ ସାର୍, ମୋର୍ ଫାର୍ଷ୍ଟ ଡାୟଲଗ ହେସି, ना तलवार की धार से, ना गोलियों की बौछार से, गेंडा स्वामी, पीछे मुड़कर देखो, तुम्हें हमारे कमांडोज घेर चुके हैं। ये कमांडोज बड़े खतरनाक होते हैं, तुम्हारे बाप होते हैं। पत्ते हिलने से पहले पेड़ को ही काट डालते हैं। इसलिए तुम्हारी भलाई इसमें है कि बिना हिले झूले खामोश खड़े रहो और तिरंगे पर नजर डालने की कोशिश करोगे तो ऐसी मौत हम तुमको देंगे जो ना किसी देश की कानून की किताब में लिखी होगी और ना किसी मुजरिम ने कभी सोची होगी। मेरा भारत महान। ନିହାତି ସାର୍, ଯଦି ଏନ୍ତା ଦମଦାର ଡାୟଲଗ ପଡ଼ବା ତ ଅଡିଏନ୍ସ ମାନେ ଆର୍ ଦମ ଧରି ପାରବେ କାଏଁ? ନିହାତି ଭାବେ ଅଡିଏନ୍ସ ମାନେ ବାନ୍ଧି ହେଇକି ରହେବାର୍ ଲାଗି ବାଧ୍ୟ ହେବେ। ଆଉ ଯେନ୍ ଆପଣ ଦେଶଭକ୍ତି ଦେଖେଇଛନ୍ ଇନେ, ଓପନିଂରେ ଦେଶଭକ୍ତି ଦେଖାବାଟା ଗୋଟେ ବହୁତ ବଡ଼ କଥା। ଠିକ୍। ତ ଆପଣଙ୍କୁ ଆଉ ଗୋଟେ ଆମର ପ୍ରଶ୍ନ ଅଛି ଯେ ଆପଣ ପେଶାରେ ଅଧ୍ୟାପକ, ଅଧ୍ୟାପକ। ନିଶା ଆପଣଙ୍କର କଳା। ଆପଣ ଯେତେବେଳେ ସ୍କୁଲ ଟାଇମରେ ଥିଲେ କି କଲେଜ ଟାଇମରେ ଥିଲେ, କେନ୍ ସମୟରେ ଆପଣଙ୍କୁ ଆକ୍ଚୁଆଲି ଲାଗଲା କି ମୁଇଁ କଳା ଲାଇନ ଭିତରକେ ଯିବାର ଅଛେ, କି କେନ୍ତି ସୁଯୋଗ ମିଲଲା, କାଣା ଇନସିଡେଣ୍ଟ ହେଇକି ଆପଣ ସେ ଭିତରକେ ଆସିପାରିଲେ, ସେ ବାବଦରେ ଆମେ ନିହାତି ଜାଣବାର୍ ଲାଗି ଚାହିଁମୁ। ଏକଦମ ବହୁତ ବଢ଼ିଆ କଥା ଯେ ପ୍ରତ୍ୟେକ କଳାକାର ଗୁଟେ ପରିବେଶ ଭିତରେ ହିଁ ବଢ଼ିଥିସି। ମୁଇଁ ଯେନ୍ ଗାଁରେ ରହୁଥିଲି, ସେ ଗାଁର ନାଁ ହଉଛେ ବାଗବୁଆ। ତ ସେ ପରିବେଶ ଭିତରେ ସେ ଗାଁରେ ରାମଲୀଳା ହଉଥିଲା। ରାମଲୀଳାରେ ମୁଇଁ ଛୁଟିଆ ଛୁଟିଆ ଅଭିନୟ ବି କରବାର୍ ଲାଗି ସୌକିନ। ଆଗ ରାମଲୀଳା ଦେଖିଲି, ଦେଖିକିରି ମୋର୍ ଭିତରେ ଗୁଟେ ପ୍ରେରଣା ଜାଗ୍ରତ ହେଲା ଯେ ମୁଇଁ ବି ଅଭିନୟ କରିପାରବି। ତ ସେଥିରେ ଛୁଟିଆ ମୁଟିଆ ରୋଲ୍ ମାନେ କଲି, କିନ୍ତୁ ତାରପରେ ଯେତେବେଳେ ମୁଇଁ ହାଇସ୍କୁଲକେ ପଢ଼ଲି, ବଲାଙ୍ଗୀର ଟାଉନ ହାଇସ୍କୁଲରେ ପଢ଼ୁଥିଲି। ସେ ସମୟରେ ହାଇସ୍କୁଲରେ ମେଟ୍ରିକ ପରୀକ୍ଷା ଦେବାର ଆଗରୁ ସେତେବେଳେ ଆମର ପଡ଼ାରେ, ସାଗର ପଡ଼ାରେ ଗୁଟେ ନାଟକ କରାଗଲା। ସେ ନାଟକର ନାଁ ହଉଛି ଅଭିମନ୍ୟୁ ବଧ, ମହାଭାରତରୁ। ମହାଭାରତ। ସେଥିରେ ଜୟଦ୍ରଥ ଭୂମିକା ମତେ ଦେଲେ। ଭାବିଲେ କାଣା ଯେ ଇଏ ଟିକେ କମେଡି ଭିଲେନି ମିଶେଇକିରି କରବା। ତ ସେ ଜୟଦ୍ରଥ ବଧ ଭୂମିକା ଯେତେବେଳେ କଲି, ମତେ 50 ଟଙ୍କା ଇନାମ, ମାନେ ପୁରସ୍କାର ମତେ ମିଳିଲା। ଦର୍ଶକ ଜଣେ ଖୁସି ହେଇକିରି ମୋର୍ ଡାୟଲଗରେ, ମୋର୍ ଅଭିନୟ ଦ୍ୱାରା। ଏବଂ ସେଇ ଯେନ୍ 50 ଟଙ୍କା, ସେଟା ମତେ 50 ଲକ୍ଷରୁ ବଳିକିରି ଥିଲା। ନିହାତି ଭାବେ। ଆର୍ ସେଟା ହିଁ ଇନ୍ସପିରେସନ, ପ୍ରେରଣା। ତାରପରେ ରାଜେନ୍ଦ୍ର କଲେଜରେ ପଢ଼ଲି, ରାଜେନ୍ଦ୍ର କଲେଜରେ ଅନେକ ପ୍ଲେ କମ୍ପିଟିସନରେ ବେଷ୍ଟ କମେଡିଆନ ପାଇଲି, ସପୋର୍ଟିଂ ଆକ୍ଟର ପାଇଲି। ଡ୍ରାମାଟିକ ସେକ୍ରେଟାରୀ କରିଦେଲେ ମତେ। ଡ୍ରାମାଟିକ ସେକ୍ରେଟାରୀ ଯେତେବେଳେ ମୁଁ ଭାଷଣ ଦେଇଗଲି, ସବୁବେଳେ କହିଲେ ଯେ ଆପଣ ଟିକେ ଡାୟଲଗ କହୁନ୍, ସେଟା ଡାୟଲଗ ଦେବା। ନିହାତି ଭାବେ ଆପଣଙ୍କର କମେଡି ଯେନ୍ତା ଲାଗ୍ସି, ତ ଆପଣ ମିମିକ୍ରି ବି ସାର୍ କରସନ୍, ତ ନିହାତି ଭାବେ ସେନେ ଆପଣ ମତେ ସେନେ ବାଧ୍ୟ କଲେ ଯେ ଆପଣ କିଛି କହ ବୋଇଲେ, ସେନେ ବାଧ୍ୟ ମୁଇଁ ପ୍ରିପେୟାର ହେଇକି ଯାଏ। ଆଜ୍ଞା, ଆଜ୍ଞା। ଆଉ ସେତେବେଳେ ମୋର ଫାଷ୍ଟ ବିଷୟଟା ସେତେବେଳେ ହେଇଥିଲା କାଣା, ବହୁତ ବଢ଼ିଆ ଜିନିଷ, ଜୟରାମ ସାମଲ। ଜୟରାମ ସାମଲ। ଗୁରୁ। ମୁଁ ତାଙ୍କୁ ଗୁରୁ ବୋଲି ମାନସି, ଯଦିଓ ଏକଲବ୍ୟ ଯେନ୍ତା ଗୁରୁ କରିଥିଲା, ମୁଇଁ ସେନ୍ତା ଗୁରୁ। ତାଙ୍କର ସାଙ୍ଗରେ ପଛେ ମୋର ଦେଖା ସାକ୍ଷାତ ହେଇଛେ, କିନ୍ତୁ ଫୁଲଚନ୍ଦନ ଫିଲ୍ମ ଯେତେବେଳେ ମୁଁ ଦେଖିଲି, ସେ ଡାୟଲଗଟା ମୋର ମନେ ରହିଗଲା, ଆଉ ସେଟା ହିଁ ମୁଇଁ କଲି। ତ ନିହାତି ସାର୍, ଆମେ ସେ ଡାୟଲଗ ଜୟରାମ ସାମଲଙ୍କର, ଜୟରାମ ସାମଲ। ଜୟରାମ ସାମଲଙ୍କର ସେ ଡାୟଲଗଟା ଆମେ ଆପଣଙ୍କରନୁ ନିହାତି ଭାବେ ଶୁନବାର୍ ଲାଗି ଚାହିଁମୁ। ନିଶ୍ଚିତ ଭାବରେ ମୁଇଁ ଶୁନାବି। ନିହାତି ଶୁନନ୍ ସାର୍। ସେ ସିନ୍ଟା ହଉଛି କାଣା ନା, ଅପରାଜିତା ମହାନ୍ତି। ଆଜ୍ଞା। ମୁଁ ତ ମହାନ୍ତିକେ ବାହା ହେଲା ପରେ ମହାନ୍ତି ହେଇଛନ୍, କିନ୍ତୁ ଯେତେବେଳେ ଅପରାଜିତା ପ୍ରିୟଦର୍ଶିନୀ ଥିଲେ, ଅପରାଜିତା ହିରୋଇନ, ତାଙ୍କର ଜଣେ ସାଙ୍ଗ, ଦୁଇ ଜଣ ଯାଉଛନ୍, ହଠାତ୍ ସ୍କୁଟର ବନ୍ଦ ହେଇଯାଇଛେ, ସ୍କୁଟରକେ ଟିକେ ପଛଆଡୁ ଠେଲୁଛନ୍ କିଏ, ଅପରାଜିତା। ଏ ସମୟରେ ଜୟରାମ ସାମଲ ସେଥିରେ ଡାକ ଅଜା ସାଇକେଲରେ ଆସୁଛନ୍, ଦେଖିଦେଲେ। ହଁ। ଦେଖିଦେଲା ପରେ ସେ ସେନେ କହୁଛନ୍, "ଆଲୋ ଫୁଲ, ତୁ କଣ ସେଇ କଳ ସାଇକେଲକୁ ଠେଲି ପାରିବୁ? ଖାଲି ମକଚି ହେଇଯିବୁ ସିନା ଲୋ, ଦେଖେ ତାକେ।" ବହୁତ ସୁନ୍ଦର ସାର୍। ତାରପରେ ସେନେ ସେ କହୁଛନ୍, "ଡାକ ଅଜା, ତମେ ଏଇଠି କଣ କରୁଛ? ଯାଅ, ତମର ମେଲ୍ ଆସିବଣି ଦେଖିବ।" "ବୁଝିଲୁ ନାତୁଣୀ, ସବୁଦିନ ମେଲ୍ ଦେଖୁଛି ଆଉ ମିଲ୍ ମଧ୍ୟ ଖାଉଛି। ହେଲେ ଇଏ ଫିମେଲ ଯୋଉଦିନ ମେଲ୍ର ହାତ ଧରିବ, ସେଦିନ ଖାଲି ଡିନର ଖାଇବି, ଡିନର।" ଅତି ଚମତ୍କାର ସାର୍। ନିହାତି ଭାବେ ଆମେ ଯଦି ସାର୍ଙ୍କର ଅଭିନୟ ଦେଖମା, ଖାଲି ଅଭିନୟ ସାର୍ କରସନ୍ ବୋଲିକିରି ମାନେ ନାଇଁନ। ସାର୍ ଅନେକ ଅଭିନେତା, ଖଳନାୟକ ମାନଙ୍କର ମିମିକ୍ରି କରସନ୍, ଯେନ୍ତା କି ଜୟରାମ ସାମଲ ହଉନ୍, ହର ପଟ୍ଟନାୟକ ହଉନ୍, ଆପଣ ହିନ୍ଦୀ ଫିଲ୍ମର, ବଲିଉଡର ବି ବହୁତ ଆକ୍ଟର ଏନ୍ତା ଅଛନ୍, ତାଙ୍କର ମିମିକ୍ରି କରସନ୍। ତ ସାର୍, ଆପଣଙ୍କୁ ଆଉ କେନ୍ ଆକ୍ଟରର ମିମିକ୍ରି କରବା ଲାଗି ଭଲ୍ ଲାଗ୍ସି? ମିଥୁନ ଚକ୍ରବର୍ତ୍ତୀ, ବଲିଉଡର ଯିଏ ଜଣେ ସୁପରଷ୍ଟାର ଥିଲେ। ସାର୍। ଆଚ୍ଛା, ମିଥୁନ ଚକ୍ରବର୍ତ୍ତୀ ତ ହିନ୍ଦୀରେ ବହୁତ ବଢ଼ିଆ ଡାୟଲଗ କରସନ୍, ତାଙ୍କରଟା ବହୁତ ସୁନ୍ଦର। "ଏଇ, क्या बोलता रे? मैं तेरे को नहीं छोड़ूंगा।" ତାଙ୍କର ହିନ୍ଦୀ ଡାୟଲଗ। ଆଜ୍ଞା। କିନ୍ତୁ ମୁଇଁ କାଣା କରିଛି, ମୋ ଷ୍ଟେଜ ପ୍ରୋଗ୍ରାମରେ ମିଥୁନ ଚକ୍ରବର୍ତ୍ତୀଙ୍କୁ ଆମର ଭାଷା, ଆମର ସଂସ୍କୃତିରେ ମିଶେଇ ଦେଇଛେ। ସାର୍। ଆମର ଭାଷା ସଂସ୍କୃତି କାଣା? ସମ୍ବଲପୁରୀ। ମିଥୁନ ଚକ୍ରବର୍ତ୍ତୀ ସମ୍ବଲପୁରୀ କହଲେ କେନ୍ତା କହବେ? ନିହାତି ଶୁନମା। ସେଟା କ୍ରିଏସନ। ଏଟା ଫଲୋ କରିକିରି ଜଣେ ଖାଲି ଭଏସ କହିଲେ ନାଇଁ ହୁଏ, କ୍ରିଏସନ। ତ ମିଥୁନ ଚକ୍ରବର୍ତ୍ତୀଙ୍କୁ ପଚରା ହେଇଛି ଯେ, ଆପଣ ନୂଆଖାଇ ବାବଦରେ କାଣା ଜାନିଛନ୍ କାଁ? ଯଦି ଆପଣ ନୂଆଖାଇ ବାବଦରେ ଜାନିଛନ୍, କହୁନ୍। କହୁନ୍। ଯଦି ନୂଆ ବଛର ବାବଦରେ ଆପଣଙ୍କର କିଛି ବାର୍ତ୍ତା ଦେବାର୍ ଲାଗି ଚାହୁଁଛନ୍, ସମ୍ବଲପୁରୀରେ ଦଉନ୍। ମିଥୁନ ଚକ୍ରବର୍ତ୍ତୀ ସମ୍ବଲପୁରୀ ଥି କହବେ, ନୂଆ ବଛରର ଗୋଟେ ଅଭିନନ୍ଦନର ବାର୍ତ୍ତା ଜଣାବେ। କେନ୍ ହିସାବେ? ମା ବହେନ ମାନକୁ ଜୁହାର, ଆର୍ ଯେତ୍କି ଅଛନ୍ ସିଆନ ସୁଜନ ସମସ୍ତଙ୍କର ପାଦ୍ ଛିଁ କରି ମୁଇଁ ଜୁହାର କରୁଛେଁ। ହାତ ନାଇଁ ପହୁଞ୍ଚିଲେ ବି ଚଲବା, ବାକି ହାତକେ ଟିକେ ମୁଇଁ ନୁଏଇ ଦେଇଛେଁ। ମା କସମ, ଯେନ୍ ଆସୁଛେ ନୂଆ ବଛର ନା, ସମସ୍ତଙ୍କର ଲାଗି ବହୁତ ବଢ଼ିଆ, ବହୁତ ଆନନ୍ଦ ଦେବା, ବହୁତ ସୁଖ ଦେବା। ଆର୍ ଇ ଯେନ୍ ଗୁଟେ ଭାଇରସ ନେ ଆସିଛେ, ଏନ୍ତା ଲାତ ଲାତ କରି, ଲାତ ଲାତ କରି ମାରମା ନା, ଇ ଛାଡ଼ି କରି ପଲାବା, ଆମକୁ ବହୁତ ସୁକୁନ ଦେବା। ଜୁହାର, ହାପି ନ୍ୟୁ ଇୟର, ମା କସମ। ବହୁତ ସୁନ୍ଦର ସାର୍, ମିଥୁନ ଚକ୍ରବର୍ତ୍ତୀଙ୍କର ଷ୍ଟାଇଲରେ ଯେନ୍ ଡାୟଲଗଟା କହିଲେ ନିଜର ଇନୋଭେଟିଭରେ ସମ୍ବଲପୁରୀରେ, ନିହାତି ଭାବେ ଆମର ଦର୍ଶକମାନଙ୍କୁ ବି ବହୁତ ଭଲ ଲାଗିଥିବ। ଅଭିନୟ ଆପଣ ଯେତେବେଳେ କରୁଥିଲେ, ଶିଖିକିରି କରୁଥିଲେ, ଥିଏଟର କରୁଥିଲେ କି ଆଉ କେମିତି ବି ଶିଖୁଥିଲେ, ବହୁତ ଆପଣ ଗୁରୁ ନେଇକି ତାକୁ ଶିଖିକିରି କରୁଥିଲେ। କିନ୍ତୁ ଆଜିକାଲି ଆମେ ଦେଖବାର୍କେ ପାଉଛୁଁ ଯେ ଯେନ୍ମାନେ ଅଭିନୟ ଜଗତକେ ଆସବାର୍ ଲାଗି ଚାହୁଁଛନ୍ ଯୁବପିଢ଼ି, ଶସ୍ତା ଆକ୍ଚୁଆଲି ଲୋକପ୍ରିୟତା ପାଇବାର୍ ଲାଗି ଅଭିନୟକେ ନାଇଁ ଶିଖିକିରି ସେମାନେ ଡାଇରେକ୍ଟ ନିଜର ଚେହେରା ଟିଭିରେ ଦେଖାବାର୍ ଲାଗି ଚାହୁଁଛନ୍ ଆଉ ଦେଖାଉଛନ୍ ବି, ତ ସେତ୍କି ମଜା ନାଇଁ ଲାଗ୍ବା। ଇତାର ଉପରେ ଆପଣଙ୍କର ମତାମତ କାଣା ଅଛି? ନାଇଁ, ଯୁବପିଢ଼ି ତ ଆଇବାର୍ କଥା। ଆଜ୍ଞା। ସବୁବେଳେ ସ୍ୱାଗତ ଯୋଗ୍ୟ। ଯୁବପିଢ଼ି ଅଭିନୟ ଜଗତକେ ଆସବାର୍ ଦରକାର, କଳା ସଂସ୍କୃତି ସେମାନେ ହିଁ ଆଗକେ ନେବେ। ସାର୍। ହେଲେ ତମେ ଯେନ୍ କୋଶ୍ଚିନ୍ଟା ମତେ ପଚାରଲ, ସାର୍। ଏଥିରେ ଗୁଟେ ସିଧା, ଗୁଟେ ନ ଲାଇନ୍ର ୱାର୍ଡ ଅଛେ, ୱାନ୍ ଲାଇନ୍ ଆନ୍ସର। ସଡନ୍ ଯୁଗର ମଡର୍ନ ହିରୋ। ସାର୍। ସଡନ୍ ଯୁଗର ମଡର୍ନ ହିରୋ। ଆଜ୍ଞା। ବା ମଡର୍ନ ଯୁଗର ସଡନ୍ ହିରୋ, ଯେନ୍ଟା ବି କୁହାଯାଇପାରେ। ଆଜି ଆସଲେ ଆଜି ହିରୋ। ଆଜି ହିରୋ ହେମା। ତ ଇ ଯେନ୍ ଜିନିଷଟା ଯେନ୍ କହେଲ, ପଚାରଲ, ଏଥିଲାଗି ମୁଁ ପଦେ କହେବାର୍ ଲାଗି ଚାହିଁବି ଯେ ଗୁରୁ ନ କଲେ ରେ ଅର୍ଜୁନ କାହୁଁ ପାଇବୁ ଦିବ୍ୟ ଜ୍ଞାନ। ନିହାତି। ଇଟା ପୌରାଣିକ ଯୁଗର କଥା ବି ଅଛେ, ଆଜି ବି ଅଛେ। ସାର୍। ଆର୍ କେବଳ ଯେ ଗୁଟେ ମୋବାଇଲରେ କିଛି ଦେଖିଦେଇକିରି ତାହାକେ ଅନୁକରଣ କରିଦେଇକିରି କିଛି ଗୁଟେ ଅଭିନୟଟେ ଜଣେ କରିଦେବା, ସେଥିରେ ପରଫେକ୍ସନ୍ ନାଇଁ ଆସେ। ନାଇଁ। ପରଫେକ୍ସନ୍ ଆସବାର୍ ଲାଗି ଗୁରୁ ଦରକାର, ଅଭ୍ୟାସ ଦରକାର, ସାଧନା ଦରକାର, ଆର୍ ତାର୍ ସାଙ୍ଗେ ସାଙ୍ଗେ ଡିସିପ୍ଲିନ ବଲବା ଜିନିଷଟେ ଦରକାର। ଶିଖବାଟା ବହୁତ ଜରୁରୀ। ଅଭିନୟରେ ବହୁତ ଗ୍ଲେମର ଅଛେ, ଆଜ୍ଞା। ବହୁତ ନାଁ ଅଛେ, ସାର୍। କିନ୍ତୁ ସେ ନାଁକେ ଆର୍ ଅଭିନୟକେ ପାଇବାର୍ ଲାଗି ସେତ୍କି ପରିଶ୍ରମ ବି କରବାକେ ପଡ଼େ। ନିହାତି। ଆର୍ ଯିଏ ବିନା ପରିଶ୍ରମରେ ଆଗକେ ଆସୁଛେ, ସେଟା ଦୁଇ ଦିନିଆ ରଙ୍ଗ। ନିହାତି ସାର୍। ହଠାତ୍ ଆସବା, ହଠାତ୍ ହଠାତ୍ ଫେର୍ ଚାଲିଯିବା। ଦିନେ ହିରୋ ହେଇଗଲା, ଆରେ ଦିନ କେହି ନାଇଁ। କିନ୍ତୁ ଯେନ୍ମାନେ ଆଜି 50 ବର୍ଷ, 40 ବର୍ଷ ଧରିକିରି ଅଭିନୟ ଜଗତରେ, କଳା ଜଗତରେ, ସଙ୍ଗୀତ ଜଗତରେ ତିଷ୍ଠିକିରି ଅଛନ୍, ସେମାନେ ହଉଛନ୍ ସେହି ବ୍ୟକ୍ତି, ସେହି ସାଧକମାନେ। ଆଜ୍ଞା। ସେମାନଙ୍କୁ ଲୁକେ ଆଜି ବି ଆଦର କରୁଛନ୍ ଆଉ ତାଙ୍କର ଆଦର କେବେ ବି ମଲା ଉତରେ ବି ତାଙ୍କରଟା ଥିବା। ଥିବା, ସମସ୍ତେ ମନେ ରଖିଥିବେ। ସେଟା ହଉଛେ କଥା। ତ ସାର୍, ଆମେ ଆଉ ଗୋଟେ ଜିନିଷ ଜାନବାର୍ ଲାଗି ଚାହିଁମୁ ଯେ ଆପଣ ବହୁତ ଗୁଡ଼େ ଫିଲ୍ମରେ ବି ଅଭିନୟ କରିଛନ୍, ଯେନ୍ତା କି ଇଣ୍ଟରନ୍ୟାସନାଲ ଲେଭେଲରେ ଆୱାର୍ଡ ପାଇଛେ, ଶଲା ବୁଢ଼ା, ଶଲା ବୁଢ଼ାର ବଦଲା, ସବ୍ୟସାଚୀ ମହାପାତ୍ରଙ୍କର ନିର୍ଦ୍ଦେଶିତ ସବୁ ପ୍ରାୟ, ହଁ, ପ୍ରାୟ। ଆଦିମ ବିଚାର, ବୋଉ, ବହୁତ ଫିଲ୍ମରେ ଅଭିନୟ କରିଛନ୍। ଆପଣଙ୍କୁ ମଞ୍ଚ ଅଭିନୟ ଭଲ୍ ଲାଗ୍ସି ବେଶୀ କି ଫିଲ୍ମରେ ଅଭିନୟ ବେଶୀ ଭଲ୍ ଲାଗ୍ସି? ଏଇଟା ଗୋଟେ କଥା ମୁଇଁ କହିବି। ସାର୍। ମଞ୍ଚ, ଆଜ୍ଞା। ସିନେମା, ଆଜ୍ଞା। ଆଉ ଟେଲିଭିଜନ, ଇ ତିନିଟା ହଉଛନ୍ ଅଲଗା ଅଲଗା ଫର୍ମାଟ, କିନ୍ତୁ ବିଷୟଟା ସମାନ। ବିଷୟ ସମାନ। ଅଭିନୟଟା ସମାନ। ଆଜ୍ଞା। ବାକି କଥା ହେଲା ଯେ ମଞ୍ଚରେ ଅଭିନେତା ଟିକେ ଲାଉଡ ହେବାକେ ପଡ୍ସି, ଆଜ୍ଞା। କାହିଁକି ସିଧାସଳଖ ସେ ଅଡିଏନ୍ସ ସାଙ୍ଗେ ଡାଇରେକ୍ଟ କଣ୍ଟାକ୍ଟ ଆସନ୍, ସାର୍। ଆଉ ସାଙ୍ଗେ ରିଏକ୍ସନ ବି ସାଙ୍ଗେ ସାଙ୍ଗେ ତାକେ ରିୱାର୍ଡ ମିଳିଯାଏ। ଆଜ୍ଞା। ସାଙ୍ଗେ ସାଙ୍ଗେ। ମଞ୍ଚ ଅଭିନୟର ଗୋଟେ ଅଲଗା ମଜା ଅଛି। ଆଜ୍ଞା। ମଞ୍ଚ ଅଭିନୟର ଅଲଗା ମଜା ହେଲା କାଣା, ଅଭିନୟ କରବା ମାନେ ସାଙ୍ଗେ ସାଙ୍ଗେ ତାର ରିୱାର୍ଡ, ରିଜଲ୍ଟ, ରିଆକ୍ସନ ମିଳିଯାଏ। ଯଦି ଭଲ୍ କଲେ ତ ଭଲ୍, ଖରାପ କଲେ ବୋଇଲେ ବି ଅଡିଏନ୍ସ ସାମ୍ନାରୁ ଆସି ମାନେ ଭିଲିଏନକେ ସିଧାସଳଖ ଜୁତା ଚପଲ ମାର ବି ମିଲସି। ଆଜ୍ଞା, ନିହାତି। ଟେଲିଭିଜନରେ କାଣା ହେସି, ସିଧା ବେଡରୁମରେ କଳାକାର ପଶି ଯାଏସି ଟିଭି ମାଧ୍ୟମରେ। ଆଜ୍ଞା। ତୁମେ ଶୁଇଥିବ, ହଁ। ଅନ୍ତରଙ୍ଗ ମୁହୂର୍ତ୍ତରେ ବି ଥିବ, ଟେଲିଭିଜନ ଦେଖୁଥିବ। ଟେଲିଭିଜନରେ। ତ ବେଡରୁମ ଭିତରକେ ପଶବାର ମାଧ୍ୟମ ହଉଛେ ଟିଭି, ଟେଲିଭିଜନ। ଆଉ ସିନେମାଟା ହଉଛେ ଗ୍ଲାମର ଦୁନିଆ, ଯେନ୍ଟା କି ହଲ୍‌କେ ଟିକଟ କାଟିକି ଯିବେ ଲୁକ, ହଲ୍ ଭିତରେ ବସିକି ଦେଖିବେ, ସେ ପପକର୍ନ ଖାଇବେ, ସେ ବାଦାମ ଖାଇବେ, ସେ ଭିତରେ ତାଲି ମାଡ଼ ପଡୁଥିବା। ପଇସା ବି ଖର୍ଚ୍ଚ ଆଉ ଗୋଟେ ଅଲଗା ତାର ତାର ଅଲଗା। ତାର ଅଲଗା ମଜା। ତ ତିନ୍ହି ଫର୍ମାଟରେ, ଆଜ୍ଞା। ମଜା ଅଲଗା ଅଛେ। ଆଉ ତିନ୍ହି ଫର୍ମାଟରେ କିନ୍ତୁ ସେ ଅଭିନୟଟା ହଉଛେ, ଆଜ୍ଞା। ଗୁଟେ। ଆଉ ମଜା ଯିଏ ଯେନ୍ତି ଯେନ୍ତି ନେଇ ପାରଲା। ମତେ କିନ୍ତୁ ବେଶୀ ମଜା ଲାଗ୍ସି ଯଦି ପଚରାବ ବୋଲେ ଟେଲିଭିଜନଟା। କାଏଁ ସିଧା ବେଡରୁମକେ ମୁଁ ପଶି ଯାଏସି। ସାର୍, ନିହାତି। ସାର୍ କହିଲେ ଯେ ମଞ୍ଚ ଅଭିନୟ, ଟେଲିଭିଜନ ଅଭିନୟ ଆଉ ଫିଲ୍ମ ଅଭିନୟର ଫର୍ମାଟ ଟିକେ ଟିକେ ଅଲଗା, କିନ୍ତୁ ସେ ସମାନ ଅଭିନୟ। ରାଇଟ୍। ତ ସାର୍, ଆମେ ଦେଖବାକେ ପାଇସୁଁ ଯେ ଜଣେ ଯଦି ଅଭିନୟ ଦିଗରେ ଯାଉଛି, ପରିବାରର ସହଯୋଗ ନିହାତି ଦରକାର। ନିଶ୍ଚିତ ଭାବେ। ତ ଆପଣଙ୍କର କ୍ଷେତ୍ରରେ ପରିବାରର ସହଯୋଗ କେତେ ରହିଛେ? ଏଇଟା ଫାର୍ଷ୍ଟ କ୍ୱେଶ୍ଚନ୍। ଆଉ ଗୋଟେ କ୍ୱେଶ୍ଚନ୍ ହେଲା ଯେ ଆପଣଙ୍କର ପେସା ହଉଛି ଅଧ୍ୟାପନ, ଆପଣ କଲେଜରେ ଲେକ୍ଚରର ଅଛନ୍, ତାର ସାଙ୍ଗେ ନିଶା ହଉଛି ଆପଣଙ୍କର ଅଭିନୟ। ତ ଦୁଇଟାକେ ଆପଣ ମ୍ୟାନେଜ୍ କେମିତି କରୁଛନ୍? ବହୁତ ବଢ଼ିଆ କ୍ୱେଶ୍ଚନ୍। ଏକ ତ ହେଲା ଯେ ପାରିବାରିକ ସହଯୋଗ ନାଇଁ ଥିଲେ ବିଲକୁଲ ଆଗକେ ଯାଇ ନାଇଁ ପାରତି ମୁଇଁ। ଆଜ୍ଞା। ଆଉ ମୋର ଏକମାତ୍ର ପତ୍ନୀ, ଆଜ୍ଞା। ସେ ହିଁ ମତେ ଏଇ କ୍ଷେତ୍ରରେ ଯିବାରେ ଆଗକେ ବହୁତ ସହଯୋଗ କରିଛନ୍। ଆର୍ ଦୁଇଟା ପୁଅ ବି ଯେମାନେ ଅଛନ୍, ଆଜ୍ଞା। ସେମାନେ ବି ମତେ ଆଗକେ ଯିବାରେ ବହୁତ ସହଯୋଗ କରିଛନ୍। ଏନ୍ତା କଥା ହଉଥିଲେ ତ ସାର୍ କେତେବେଲେ ବି ନାଇଁ ସରେ, ଯେହେତୁ ଆମର ପାଖେ ସମୟ କମ୍ ଅଛେ, କିନ୍ତୁ ଆମେ ଆପଣଙ୍କ ଠାନୁ ଗୁଟେ ଶୁନବାର୍ ଲାଗି ଚାହେମୁ ଡାଇଲଗ୍ଟେ, ଯେନ୍ ଆପଣଙ୍କର ଅଭିନୀତ ଅନ୍ତର୍ଜାତୀୟ ସ୍ତରରେ ପୁରସ୍କାର ପାଇଛେ ଫିଲ୍ମ ଆଦିମ ବିଚାର, ଶଲା ବୁଢ଼ା ଆଉ ଶଲା ବୁଢ଼ାର ବଦଲା। ଇ ଫିଲ୍ମ ଭିତରୁ ଯେକୌଣସି ଗୋଟେ ଡାଇଲଗ୍ଟେ ଆମର ଦର୍ଶକମାନଙ୍କର ଲାଗି ଶୁଣାଲେ ଆମେ ନିହାତି ଭାବେ ଖୁସି ହେମୁ। ନିଶ୍ଚିତ ଭାବେ ଶୁଣାମା, ଟିକେ ଟେକି ଦେସି ଏଟା। ସାର୍। ବରଦାଦା, ଯାହାକୁ ଆମେ ସମ୍ମାନ ଦେସୁଁ, ସବ୍ୟସାଚୀ ମହାପାତ୍ର, ଆଜ୍ଞା। ତାଙ୍କର ସବୁ ଫିଲ୍ମରେ ପ୍ରାୟ ମୁଇଁ ଅଭିନୟ କରିଛେଁ। ଆଦିମ ବିଚାର, ଶଲା ବୁଢ଼ା, ଶଲା ବୁଢ଼ାର ବଦଲା। ମୁଇଁ ଆପଣଙ୍କୁ ଆଦିମ ବିଚାରର ମୋର ଗୋଟେ ଡାଇଲଗଟେ ଶୁଣାବି। ନିହାତି। ହେଟା ବୋ, ହେଟା ସେଟା, କାହାକେ ନାଇଁ କହେବୁ, କହେଲୁ ବଏଲେ ଅସୁବିଧା ହେଇଯିବା, ବୁଝଲୁ ତ? ବହୁତ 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 ଧନ୍ୟବାଦ। ଆଉ ଯେତେବେଲେ ଆପଣ ଫିଲ୍ମ ସୁଟିଂ ଯାଉଛନ୍ କି ବାହାରକେ ଯାଉଛନ୍, ଆମେ ଦେଖିଛୁଁ, ମୁଇଁ ବି ଆପଣଙ୍କର ସାଙ୍ଗେ କାମ କରିଛେଁ, ସବ୍ୟସାଚୀ ଆଜ୍ଞାଙ୍କର ଫିଲ୍ମରେ ଛୋଟିଆ ରୋଲଟେ କରିଥିଲି। ତ ଆମର୍ ଅଞ୍ଚଳର ଦେଖୁନ୍, ଯେତ୍କି ବି ଫିଲ୍ମ ବଡ଼ ଲେଭେଲରେ ହେଇଛେ, ସବୁ ବହୁତ ନାଁ କରିଛେ। ପୁରସ୍କାର ପାଇଛେ। ପୁରସ୍କାର ବି ପାଇଛେ। କିନ୍ତୁ ଆହୁରି ବି ଆମର୍ ଅଞ୍ଚଳରେ କିଛି ଡେଭଲପମେଣ୍ଟ ହେଇପାରତା ଫିଲ୍ମ ଦୁନିଆରେ। ସମସ୍ତଙ୍କୁ ସେଥିଲାଗି ଆମେ ନିହାତି କହେମା, ସମସ୍ତେ ଟିକେ ଇତାର ପ୍ରତି ଧ୍ୟାନ ଦେବାର। ନିଶ୍ଚିତ ଭାବରେ ଦେଖୁନ୍, ଯେନ୍ ରଙ୍ଗବତୀ, ଆଜ୍ଞା। ଯେନ୍ ଆଦିମ ବିଚାର, ସାର୍। ଯେନ୍ ଶଲା ବୁଢ଼ା, ସାର୍। ଶଲା ବୁଢ଼ାର ବଦଲା, ସାର୍। ଇଟାକେ ନେଇକରି ଅନ୍ୟ ଅଞ୍ଚଳର ଲୋକମାନେ ଈର୍ଷା କରସନ୍ ଆମକୁ। ନିହାତି, ନିହାତି। ତ ଆମେ ତାର ଆଗକେ ବି ଯାଇପାରମା। ନିହାତି ସାର୍। ଆଜି ତ ସମୟ ହେଇଯାଇଛେ, ଏ କାର୍ଯ୍ୟକ୍ରମକେ ଏନେ ରଖୁଛୁଁ, ଆପଣମାନଙ୍କୁ ସମସ୍ତଙ୍କୁ ବିଦାୟ ଦଉଛୁଁ। ଜୁହାର। ଜୁହାର।